ଅତି ଆଦରର ଦଣ୍ଡ ଶିରୋମଣି ଦଣ୍ଡ ଗୌରବ ସାନନ୍ଦ ଶିକା, ବଲାଙ୍ଗୀର ଜିଲ୍ଲା ଦଣ୍ଡ କଳାକାର ସଂଘର ସଭାପତି। ଆରୁ ଆଜି ଆମେ ବେନ୍ଦେର ଗାଁରେ ବିଶ୍ୱକର୍ମା ପୂଜା ଉପଲକ୍ଷେ ଅଧିବାସ ଦିନେ ପ୍ରୋଗ୍ରାମ କଲୁ, ବହୁତ ବଢ଼ିଆ ହେଲା। ଆପଣମାନେ ନିଶ୍ଚୟ ରସମନ୍ଦାର ମହିଳା ଦଣ୍ଡ ନୃତ୍ୟ, ଆପଣମାନଙ୍କର ଆଶୀର୍ବାଦ, ଆପଣମାନଙ୍କର ସହଯୋଗ, ଭଲ ପାଇବାର ଲାଗି ଟିକେ ଟିକେ ଆଗକେ ଯାଉଛେ। ଆରୁ ଆଜିକା ଯିମୁ ଆମେ ଲାଠୋର ପାଖେ ଖଲ୍ଲି ଗାଁକେ। ଆସବେ, ଦଣ୍ଡ ଭଲ ହେବା ବୋଲି ମୁଇଁ ଆଶା କରୁଛେଁ। ଆପଣମାନଙ୍କର ହେନ୍ତା ଭଲ ପାଇବାର, ହେନ୍ତା ଆଶୀର୍ବାଦ ଇ ରସମନ୍ଦାର ପାର୍ଟିକେ ଲାଗି ରହିଥିବା। ଆରୁ ଆସବେ, ଭୁଲବେ ନାଇଁ। ଆମର୍ ଗୁରୁ ବୁଢ଼ା ନୁ ଟିକେ, ନାଇଁ, ମ୍ୟାନେଜର ଆଜ୍ଞା ନୁ କହୁନ୍, ବୁଢ଼ାକେ ପଛେ ଦେମା, ନାଇଁ କେଁ? ବୁଢ଼ା। ହଉ, ଦର୍ଶକ ବନ୍ଧୁ ନମସ୍କାର। ଆଜି ଜୟ ମା ପଥେ ଦୁର୍ଗା ରସମନ୍ଦାର ମହିଳା ଦଣ୍ଡ ନୃତ୍ୟର ମାଲି ମୁଇଁ ରଥିକର୍ଣ୍ଣ। ଆପଣମାନେ ତ କମ୍ ବେଶୀ ଜାନିଥିବେ। ଆଜି ପ୍ରୋଗ୍ରାମ ତ ଆମେ କାଲିଠାନୁ ବାହାରଲୁନ। ଆଜି ପ୍ରୋଗ୍ରାମ ଥିଲା ଆମର୍ ଲାଠୋର ପାଖେ ବେନ୍ଦେରନୁ। ଆଜି ଯିମୁ ଆମେ ଲାଠୋର ପାଖେ ଫେନି ଖର୍ଲି। ଆଉ ଏତ୍କି ସୁନ୍ଦର, ଏତ୍କି ଆନନ୍ଦ ଲାଗୁଛେ ଆମକୁ ଯେ ବହୁତ ବଢ଼ିଆ ଖୁସି ଲାଗୁଛେ। କମିଟି ଆଜ୍ଞା ମାନେ ଆମର୍ ପାଖେ ବି ସାମ୍ନାରେ ଅଛନ୍। ଦେଖୁନ୍ ଟିକେ କମିଟି ଆଜ୍ଞା ମାନଙ୍କୁ। ଆଉ ଆପଣ ଜାଣିଥିବେ, ମୁଇଁ ବି ବରଗଡ଼ ଡିଷ୍ଟ୍ରିକ୍ଟ ସଭାପତି ଅଛେ କଳାକାର ସଂଘର। ଯେହେତୁ ଆଜି କମିଟି ଆଜ୍ଞା ମାନେ ଏତେ ଖୁସି ହେଇକରି ଆମକୁ ସାର୍ଟିଫିକେଟ ଦେବାର୍ ଲାଗି ତାଙ୍କର ଇଚ୍ଛୁକରେ ଅଛନ୍। ବ୍ୟବସ୍ଥା କରିଛନ୍। ହଁ। ଆରୁ ଆଜ୍ଞା ମାନଙ୍କନୁ ଆମେ ସାର୍ଟିଫିକେଟ ଗ୍ରହଣ କରମୁ। ଗ୍ରହଣ କରମୁ। ସେଥିର୍ଲାଗି ବହୁତ ଖୁସି ଲାଗୁଛେ। ଆଉ ବେଶୀ କଥା କାଣା କହେମି, ଯେନ୍ଟା ଆମର ହାଇଲାଇଟ୍ ଅଛେ ଇହାଦେ ମମତା ରାଧା, ତାଙ୍କୁ ଟିକେ ପହଲା ଦେବେ ଆଜ୍ଞା। ଏଇଟା ଆମର ସମସ୍ତଙ୍କୁ ନମସ୍କାର। ଆର୍ ଆପଣମାନେ ତ ଜାନିଥିବେ, ମୁଇଁ ରସମନ୍ଦାର ପାର୍ଟିରେ ରାଧା ରୋଲ୍ କରସି। ଆରୁ ଆଜି ପ୍ରୋଗ୍ରାମ ଥିଲା ଏଇଟା ବେନ୍ଦେରନ, ଆରୁ ଆଜି ପ୍ରୋଗ୍ରାମ ଯିମୁ ଆମେ ଖର୍ଲି ନିକେ। ଆପଣମାନେ ଯେତ୍କି ବି ରସମନ୍ଦାର ପାର୍ଟିକେ ଭଲ୍ ପାଏସନ୍, ଆପଣମାନେ ଜଲ୍ଦି ଖର୍ଲି ନିକେ ପହଞ୍ଚି ପଡ଼ୁନ୍। ଆରୁ ଆପଣମାନଙ୍କର ଆଶୀର୍ବାଦ ଲାଗି ରସମନ୍ଦାର ପାର୍ଟି ଇଟା ଆଗକେ ଯାଉଛେ। ଆରୁ ଆପଣମାନଙ୍କର ପିଆର ଏନ୍ତା ଆମର ଉପରେ ସବୁବେଲେ ଥାଉ, ଆମେ ଯେନ୍ତାକି ଆଉ ଟିକେ ଆଗକେ ଯାଇପାରମୁ, ଏତ୍କି ଖାଲି ଆମେ ଆଶା କରସୁଁ। ଆରୁ ଆଜ୍ଞାମାନେ ବି ଇଟା ପ୍ରୋଗ୍ରାମ ଆମର ଆଜି ଥିଲା ତ ବେନ୍ଦେରନ, ପ୍ରୋଗ୍ରାମ ଆଜି ବହୁତ ଭଲ୍ ହେଲା। ଆଜ୍ଞାମାନେ ବି ସବୁ ଖୁସ୍ ଅଛନ୍। ଇଟା ସାର୍ଟିଫିକେଟ ବି ଗୁଟେ ଗୁଟେ ଇଟା ଦେବେ। ଆରୁ କାଣା କହେମି, ଆଜି ଯେତ୍କି ବି ରସମନ୍ଦାର ପାର୍ଟିକେ ଭଲ୍ ପାଏସନ୍, ଖର୍ଲି ନିକେ ପହଞ୍ଚି ପଡ଼ୁନ୍। ଆରୁ ଆମର୍ କମିଟି ଆଜ୍ଞା ମାନଙ୍କରନୁ ବି ଟିକେ ଟିକେ ଦୁଇ ପଦ୍ ଶୁନି ପକଉନ୍, କାଣା କହୁଛନ୍ ସେମାନେ ଆମର୍ ପ୍ରୋଗ୍ରାମ ବାରେ। ଠିକ୍ ଅଛେ, ପହେଲା ସାର୍ଟିଫିକେଟ ଧରୁନ୍। ହ୍ୟାଲୋ। ହଁ। ହେଲା। ଟିକେ ରହ, ଟିକେ ରହ, ଟିକେ ରହ। ସମସ୍ତଙ୍କୁ ଦେଇଦିଅ। ଜୀବନ ଦା, ଆସ। ହଉ, ଦର୍ଶକ ବନ୍ଧୁ, ଆରୁ ଆସ, ତମେ ଆସ। ମୋବାଇଲ ଧର। ଏ ଆମର କମିଟି ଆଜ୍ଞା ମାନଙ୍କର ଦୁଇ ପଦ୍ ଶୁନମା। ହଁ, କହୁନ୍ ଆଜ୍ଞା, ଆପଣଙ୍କର ଗାଁରେ ପ୍ରୋଗ୍ରାମ କେନ୍ତା ହେଲା? ରସମନ୍ଦାର ମହିଳା ଦଣ୍ଡ ନୃତ୍ୟ ଦୁଇ ପଦ୍ କହୁନ୍। ନମସ୍କାର। ଆମର୍ ବେନ୍ଦେରକେ ଆସିକରି ଆପଣମାନେ କଲା ପ୍ରଦର୍ଶନ କରିକରି ଆମର୍ ଗାଁକେ ଯେନ୍ ପ୍ରକାର ଗୁଟେ ମନୋରଞ୍ଜନ ଆଉ ସକାଲ ପୁଆ ପ୍ରତି ଯେନ୍ତା ଦର୍ଶକକେ ବାନ୍ଧି ରଖିଥିଲେ, ସେଥିର୍ଲାଗି ଆମେ ଆପଣକେ ପୁରା ଆନ୍ତରିକତାର ଧନ୍ୟବାଦ ଜଣାଉଛୁ। ଗୁଟେ ଦଣ୍ଡ ନୃତ୍ୟ ଗୁଟେ ଏନ୍ତା କଲାଟେ, ଇଥି କଲାକାରକେ ବେଶୀ ପଇସା ନାଇଁ ମିଲଲେ ବି, କିନ୍ତୁ ସକାଲ ପୁଆ ବଦେ ଗୁଟେ ଷ୍ଟେଜ୍ରେ ରହବାରଟା ବହୁତ ବଡ଼ ଜିନିଷଟେ। ନିଜର ଛୁଆ ପିଲା ଛାଡ଼ିକରି ଯେନ୍ତା ଆମର୍ ବହେନ୍ ମାନେ ଆସୁଛନ୍ ଆଉ ଆଜ୍ଞା ମାନେ ଯେନ୍ ଦଣ୍ଡ ନୃତ୍ୟ କରୁଛନ୍, ସେଥିର୍ଲାଗି କଲା ସବୁବେଲେ ଏନ୍ତା ବଞ୍ଚିଥାଉ। ଯେହେତୁ ଦଣ୍ଡ ନୃତ୍ୟ କଲାଟା ବହୁତ ବଡ଼ ଜିନିଷଟେ। ଆର୍ ଆମର୍ ବେନ୍ଦେର ଗାଁ ବାସୀ ବହୁତ ଖୁସ୍ ଅଛନ୍, ଯେହେତୁ ଅଲଗା ଦଣ୍ଡ ପାର୍ଟି ମାନେ ହେଲେ ସବୁ ଦଣ୍ଡ ପାର୍ଟି ଭଲ୍ ହନ୍, କିନ୍ତୁ ଯେନ୍ ପ୍ରକାର ଗୁଟେ ଝିଅମାନେ ଦେଖିପାରୁଥିବାର କଥା ଯେ ନେଗେଟିଭ୍ କଥାବାର୍ତ୍ତା ଯେନ୍ ଗୁଟେ ବେଶୀ ଛଟକା ମାରାମରି ହେସି, ଇ ପ୍ରକାର ନାଇଁ ହେଇ। ସକାଲୁ କହୁଥିଲେ ମା ମାନେ ଯେନ୍ ବହୁତ ଭଲ୍ ହେଲା ଦଣ୍ଡ, ଆଉ ସକାଲ ପୁଆ ବଦେ ଦେଖିପାରୁଥିବେ, ଆପଣମାନେ ଦେଖିପାରୁଥିବେ, ଦଣ୍ଡର ପୁରା ମଜା ନେଇଛନ୍। ଆଉ କଲାଟା ବଞ୍ଚିଥାଉ, ଯେହେତୁ ଆମର ପଶ୍ଚିମ ଓଡ଼ିଶାର ଦଣ୍ଡ ନୃତ୍ୟ ଗୁଟେ ପ୍ରମୁଖ ମୁଖ୍ୟ କଲା ହେ, ଯେନ୍ କଲାରେ ତାମାନେ ଯେନ୍ସି ପ୍ରୋଗ୍ରାମ ହେଲେ ବି ସକାଲ ପୁଆ ବଦେ ଦେଖସନ୍, ଯେନ୍ଥିର୍ ଲାଗି ତାମାନେ ଗୁଟେ ଆମର ସବୁ କାର୍ଯ୍ୟକ୍ରମ ମାନେ ସଫଳ ହେସି। ହଉ, ଦର୍ଶକ ବନ୍ଧୁ, ଆପଣମାନେ ତ ଶୁଣଲେ, ଆଉ ପଦେ ପଦେ କହୁନ୍, କହୁନ୍। କହୁନ୍ ଆଜ୍ଞା, ପଦେ କହୁନ୍, ପ୍ରୋଗ୍ରାମ କେନ୍ତା ଲାଗଲା ଖାଲି କହୁନ୍। ସିଆଡ଼େ ଦେଖ, ପଛଆଡ଼େ ଦେଖୁନ୍, ଆଜ୍ଞା ମାନକେ ଦେଖୁନ୍। ହଉ, ଦର୍ଶକ ବନ୍ଧୁ, ଆରୁ ଦେଖିଲେ ଆପଣମାନେ ତ ଆମର ବେନ୍ଦେର ଗାଁର ରିପୋର୍ଟ ବି ଆପଣମାନେ ଶୁଣଲେ। ଆରୁ ଏନ୍ତା ଦର୍ଶକ ବନ୍ଧୁ।